ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ଆର୍ ଇଟା ଦେଖନ୍, ଇଟା ଆମେ ଯାଇଥିନୁ ବିକାଶ କଲେଜ। ବିକାଶ କଲେଜରୁ ଇଟା ନେଇକେ ବୁଲି ଯାଇସୁଁ ପାର୍କ ବୋଲିକିନା ଭାବଲୁ। ଆର୍ ଇଟା ପାର୍କ ଟିକେ ଗନୁ। ଆମେ ଚାର୍ ଜଣ ଆମର୍ ଫ୍ୟାମିଲି ଯାଇଥିନୁ ବିକାଶ କଲେଜକେ ନେଇକେ। ଆମର୍ ଭଞ୍ଜାଟା ନେଇକେ ଆଡମିଟ୍ କାର୍ଡ ଆନି ଯାଇଥିନୁ, ହଁ, ଆନି ଯାଇଥିନୁ ତ ଯାଇଥିନୁ। ଇଟା ଦେଖନ୍, ଆମର୍ କୁକୁଡ଼ାକେ ଦେଖନ୍ କେନ୍ତା ବସିଛେ। ତାପରେ ଚା ଟିକେ ଟିକେ ପିଇଦେନୁ, ଆଉ ଆର୍ ଗୁଟେ ଜାଗାକେ ଯାଉଛୁଁ ଇଟା ବୁଲି। ଚାଲନ୍ ଆଗକେ ଦେଖାମି। ମନ୍ଦିର୍ ଯାଉଛୁଁ ଇଟା, ସନ୍ଧ୍ୟା ହେଲାନା, ସନ୍ଧ୍ୟା ଟାଇମ୍ ଏ, ମନ୍ଦିର୍ ଟିକେ ଯାଇସୁଁ ବଏଲୁ ଆର୍ ଯାଉଛୁଁ। ଇଟା ଦେଖନ୍, ଇଟା ହଉଛେ ହନୁମାନ ମନ୍ଦିର୍। ଦେଖନ୍, ଆପଣମାନକେ ଆମର୍ ଭବାନୀପାଟଣାର ହନୁମାନ ମନ୍ଦିର୍ କେନ୍ତା ଲାଗୁଛେ ଯେ ବତାବେ। ଇଟା ଦେଖନ୍, ଇଟା ଆଲତି ବେଲକେ ଯାଇଥିଲେ, ଆଲତି ନିଅନ୍ ସାଙ୍ଗମାନେ। ଇଟା ଆଲତି ଦେଇଛନ୍ ଶନି ମହାପ୍ରଭୁର ଆଉ ହନୁମାନ ମହାପ୍ରଭୁର। ଇଟା ଶ୍ରୀ ଗଣେଶ ଭଗବାନ। ଦେଖନ୍, କେନ୍ତା ସୁନ୍ଦର ହେଇଛନ୍। ଦେଖନ୍, କେତେ ସୁନ୍ଦର କିନା ସଜେଇଛନ୍, ଦେଖନ୍ ସାଙ୍ଗମାନେ। ଆଉ ତାପରେ ଇଟା ଟିକେ ମୁଇଁ ଭଲସେ ଟିକେ ସୁଟ୍ କରିଦେସି ବୋଲିକିନା ଭାବଲି ଆର୍ ସୁଟ୍ କରିଛେଁ, ଦେଖ ସାଙ୍ଗମାନେ। ଆର୍ ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍ ଗୁଟେ, ସେୟାର ଗୁଟେ, ସବସ୍କ୍ରାଇବ୍ ଗୁଟେ କରବେ ସାଙ୍ଗମାନେ, ପ୍ଲିଜ୍ ମତେ ହେଲ୍ପ କରନ୍ ଟିକେ। ଇଟା ହନୁମାନ ମହାପ୍ରଭୁଙ୍କର ଆଲତି ଚାଲୁଥିଲା, ନେଇକେ ଇଟା ଭୋଜନ, ଇଟା ମହାପ୍ରଭୁକେ ଇଟା ପୁଷ୍ପାଞ୍ଜଳି ଦଉଛନ୍ ଆରତି ସରଲା ପରେ। ଦେଖନ୍, ଏତ୍କି ଥିଲା, ବାଏ।